ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍, ଜୟ ସାଇରାମ। ବଡ଼ମାନକୁ ମୋର୍ ନମସ୍କାର, ସାନମାନକୁ ମୋର୍ ବହୁତ ସାରା ସ୍ନେହ ଆଉ ଭଲ ପାଇବା। ମୁଇଁ ଅଞ୍ଜନା ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗ୍‌କେ। ତ ଫ୍ରେଣ୍ଡସ୍ ମାନେ, କେନ୍ତା ଅଛନ୍ ଆପଣମାନେ? ଭଲ୍ ଅଛେଁ, ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥାଅନ୍। ତ ଆଜି ତ ସକାଲେ କିଛି ଭିଡ଼ିଓ କରମି ଭାବୁଥିଲି, ହେଲେ କିଛି କରି ନାଇଁ ପାରଲି। ସଣ୍ଡେ ଦିନ ତ ଜାନିଛନ୍ ବହୁତ କାମ୍ ହେସି। ଆଉ ଆଜି ଆଜ୍ଞା ଘରେ ଆଣିଛନ୍ ମାଛ, ତ ମୁଇଁ ଭାବଲି ଆଜି ସବୁବେଲେ କହେସନ୍ ରେସିପି କିଛି ସେୟାର ନାଇଁ କରବା, ତ ଭାବଲି ଆଜି ମାଛର ଫ୍ରାଏ ରେସିପି ସେୟାର କରମି ବୋଲିକରି। ତ ଆଜି ମୁଇଁ ସେଟା ଆପଣମାନଙ୍କୁ ସେୟାର କରମି। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆର୍ ଗପା ଗୁପି ନାଇଁ କରୁଁ, ତ ସେଟା ଫିର୍ ଦେଖଉଛେଁ ଆପଣମାନଙ୍କୁ କେନ୍ତା କରୁଛେଁ ଯେ। ଆର୍ କାଣା କହେମି ବୋଲି ଭାବିଥିଲି ଆର୍ କାଣା କହିଦେଲି। ତ ଫିର୍ ଆମେ ଏବେ ଷ୍ଟାର୍ଟ କର୍ମା, କେନ୍ତା ମାଛର ଫ୍ରାଏ କର୍ମା ଯେ। ଦେଖୁନ୍, ଇଟା ହଉଛେ ମାଛ। ମୁଇଁ ଆଘରୁ ଟିକେ ତେଲ୍ ହଲ୍ଦି, ତେଲ୍ ତ ନାଇଁ, ଲୁଣ ଆଉ ହଲ୍ଦି ମିଶେଇ କରି ରଖିଦେଇଛେଁ। ଟିକେ ଟାଇମ୍ ଆଘରୁ ରଖ୍ଲେ ଏଟା ଭଲ୍ ହେସି। ତ ସେଥି ଆମେ ଏଥି ଆମେ ମିଶାମା, ହଲ୍ଦି ତ ପଡ଼ିଯାଇଛେ ଆଘରୁ। ଏଥି ଆମେ ଏଡ୍ କର୍ମା 2 ଚାମଚ ଧନିଆ ପାଉଡର ଆଉ ଜିରା ପାଉଡର, ତାପରେ ମିର୍ଚା ପାଉଡର ଆଉ ତାପରେ ଚାଉଲର ଗୁଣ୍ଡ। ଏଥି ଆପଣମାନେ ବେସନ୍ ବି ଏଡ୍ କରିପାରବେ। ମୋର୍ନ ନେଇ ଥାଇ ବେସନ୍, ତ ମୁଇଁ ବେସନ୍ ନେଇ ଦେଇ, ଠିକ୍ ଅଛେ। ଆଉ କସ୍ତୁରୀ ମେଥି ବି ଦେଇପାରବେ। ତ ଏତ୍କି ଜିନିଷ୍‌କେ ମୁଇଁ ଏଡ୍ କରଲି ଦେଖୁନ୍। ଆଉ ଲୁଣ ତ ଆଗରୁ ଦିଆ ହେଇଛେ। ତାପରେ ଏଇଟା ଭଲ୍ ଭାବେ ଆମେ ହାତ ସାହାଯ୍ୟରେ ଭଲ୍ ଭାବେ ଏଟାକେ ମିଶେଇ ନେମା ଏନ୍ତା କରି, ଯେନ୍ତା କି ପୁରା ଭେଦି ଦେବା ଏଇଟା ସାଙ୍ଗେ। ପୁରା ଭଲ୍ ଭାବେ ହାତ୍‌ରେ ଏନ୍ତା ଏନ୍ତା କରି କରି ଏଟାକେ ମିଶେଇ ଦେମା। ଆଉ ଏଟା 5 ମିନିଟ୍‌ର ଲାଗି ଛାଡ଼ିଦେମା। 5 ମିନିଟ୍‌ର ଲାଗି ଛାଡ଼ିଦେମା। ତ କଢ଼େଇ ବସା ହେଇଯାଇଛେ ଆଗରୁ। ତ ଏବେ ଆମେ ତେଲ୍ ପକେଇଦେମା ଏଥି। ଆଉ ଜୋରରେ ଟିକେ ଦେଇଦେମା, ତାକି ଜଲ୍ଦି ତେଲ୍ ଗରମ ହେବା। ତ ଆମର୍ ତେଲ୍‌ଟା ଗରମ ହେଇ ଆସିଗଲାନ, ତ ଆମେ ଏବେ ଛାଡ଼ମା ମାଛ। ମାଛ୍‌କେ ଛାଡ଼ି ଦେଇକରି ହେନ୍ତା ଟିକେ ଟାଇମ୍ ତକ୍ ଛାଡ଼ିଦେମା। ଆଉ ଟିକେ ଲାଲ୍ ହେଇ ଆସ୍ଲେ ତାକେ ଉଲ୍ଟାମା, ଠିକ୍ ଅଛେ। ତ ଫ୍ରେଣ୍ଡସ୍ ମାନେ, ମାଛ୍‌କେ ତ ତେଲେ ମୁଇଁ ପକେଇ ଦେଇଛେଁ, ତାର୍ ହଉଥାଉ, ଆମେ ଟିକେ କଥାବାର୍ତ୍ତା ହେଇଯିମା, ଗପସପ୍ ହେଇଯିମା। ତ ଆଜି ହଉଛେ ସଣ୍ଡେ, ତ ସଣ୍ଡେ ଦିନେ କାଣା ହେସି ନା, ଟିକେ ଆଇଁଷ ପିଁଷ ନେଇ ଖାଇଲେ ସଣ୍ଡେ ଏନ୍ତା ନେଇ ଲାଗେ। ତ ଆମର୍ ଆଜ୍ଞା ଘରେ ସକାଲ ପାଇଲା ବେଲେ ସେ କେନ୍ ଜିନିଷଟା ଆନବେ, ସେଟା ଭାବୁଥିସନ୍, ଛୋଟ ମାଛ୍ ଆନମି, ବଡ଼ ମାଛ୍ ଆନମି, କେନ୍ ମାଛ୍ ଆନମି ବୋଲି ଭାବୁଥିସନ୍। ଆଉ ଆମ ଘର୍ ପାସେ ତ ନଦୀ ଅଛେ, ତ ସେନ୍କେ ଯାଏସନ୍। ଏବେ ତ ଲକଡାଉନରେ ଏତେ ଜଲ୍ଦି ନାଇଁ ମିଲେ ମାଛ୍, ବୋଲେ ସେନ ପୁରା ଫ୍ରେଶ୍ ବାଲା ମାଛ୍ ନେଇକରି ଆଏସନ୍। ଆଉ ଆଜି ତ ମୋର୍ ଭାତ୍ ଦାଲ୍ ବି ହେଇଯାଇଛେ, ଆଉ ପନିର୍ ବି ଆସିଛେ। ଯେହେତୁ ମୁଇଁ ଆଇଁଷ ନାଇଁ ଖାଏସି, ସେଥିର୍ଲାଗି ମୋର୍ ଲାଗି ପନିର୍ ଅନା ହେଇଛେ। ଆଉ ସେଥିର୍ଲାଗି ମୁଇଁ ଭାବଲି ଆଘ ମାଛ୍ଟା ଫ୍ରାଏ କରିଦେସି। ଡାଲି ତ ହେଇଛେ, ସେଥିର୍ଲାଗି ମାଛ୍ ଝୋଲ୍ ନାଇଁ କରବା। ଆଉ ମାଛ୍ ଫ୍ରାଏ କରିଦଉଛେଁ। ସବୁଦିନ ତ ହେନ୍ତେ ଝୋଲ୍ କରାଯାଏସି। ତ ଫିର୍ ଚାଲ ଦେଖିଦେମା କେତେ ଦୂର୍ ଗଲା ଯେ। ତ ଫ୍ରେଣ୍ଡସ୍ ମାନେ, ଦେଖୁନ୍, ଆମର୍ ମାଛ୍ ଭଜା ପୁରା ହେଇ ଆସ୍ଲାନ। ଆଉ ଇଟା ଆମେ କାଢ଼ି ନେମା ଏବେ। ତ ଦେଖୁନ୍, ମାଛ୍ ଭଜା ରେଡି। ଏବେ ଆମେ ଟିକେ ଏଟାକେ ସଜେଇଦେମା। ତ ଏଇ ଭିତରେ ମୁଇଁ ପକେଇ ଦେଇଥିସି ଏଟା। ଠିକ୍ ଅଛେ, ତ ଆମର୍ ମାଛ୍ ଭଜା ତ ରେଡି ହେଇଯାଇଛେ, ଦେଖୁନ୍। ଆଉ ମୁଇଁ ଟିକେ ସଜେଇ ଦଉଛେଁ। ଦେଖୁନ୍, ପୁରା ରେଡି ହେଇଯାଇଛେ। ତ ଆପଣମାନେ ତ ଦେଖିପାରିଲେ, ମାଛ୍ ଭଜା ମୁଇଁ ରେଡି କରିଦେଲି। ତ ଫ୍ରେଣ୍ଡସ୍ ମାନେ, ମୋର୍ ମାଛ୍ ଭଜାଟା କେନ୍ତା ଲାଗଲା ଆପଣମାନଙ୍କୁ? ଖାଇ ତ ନାଇଁ ପାରନ୍, ଦେଖିକରି ଖାଲି ଆପଣ କହେବେ ଭଲ୍ ହେଇଛେ କି ନାଇଁ। ଆପଣ ବି ଟ୍ରାଏ କରବେ। ଟ୍ରାଏ ତ ଆପଣ ବି କରିଥିବେ, କାରଣ ମୋର୍ ଲାଗି ନୂଆ ଅଛେ। ମୁଇଁ ଯେହେତୁ ଆଇଁଷ ନାଇଁ ଖାଏସି, ଫିର୍ ବି ଟ୍ରାଏ କରସି କରବାର୍କେ ଆଉ ଚେଷ୍ଟା କରିଛେଁ। ତ ଆପଣମାନେ ପ୍ଲିଜ୍ ଯଦି ଭଲ୍ ଲାଗ୍ବା ହେଲେ ଲାଇକ୍, ସେୟାର, କମେଣ୍ଟ ନିଶ୍ଚୟ କରବେ। ଆଉ ଯେନ୍ମାନେ ବି ମୋର୍ ଚ୍ୟାନେଲ୍ରେ ନୂଆ କରି ଅଛନ୍, ସେମାନେ ତାହାକୁ ମୋର୍ ୱେଲକମ୍। ଆଉ ଯେନ୍ମାନେ ଆଗରୁ ଅଛନ୍, ସେମାନଙ୍କୁ ମୋର୍ thank you. ଆଉ ଯେନ୍ମାନେ ବି ସବସ୍କ୍ରାଇବ୍ ନାଇଁ କରି କରି ଦେଖୁଛନ୍, ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ କରିନେବେ ସେମାନେ। ଆଉ ଏନ୍ତା ମତେ ସପୋର୍ଟ କରୁଥିବେ, ଯେନ୍ ଦ୍ୱାରା ମତେ ଏନକରେଜ୍ ବି କରୁଥିବେ କି ଇ ଜିନିଷ କର କି ସେ ଜିନିଷ କର ବୋଲି। ମୁଇଁ ଏନକରେଜ୍ ହେଇକରି ମୁଇଁ ଆଉ ବି ଆପଣମାନଙ୍କୁ ଭଲ୍ ଭଲ୍ ରେସିପି କି ଆଉ ବି କିଛି ବି ହଉ, ଆପଣଙ୍କ ସାଙ୍ଗେ ସେୟାର କରମି। ତ ଠିକ୍ ଅଛେ ଫ୍ରେଣ୍ଡସ୍, ଯଦି ମୋର୍ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗିଛେ, please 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 like, share, comment ନିଶ୍ଚୟ କରବେ। ତ ଏତ୍କି ମୁଇଁ ରହୁଛେଁ, ଫିର୍ ଦେଖା ହେମା ଆର୍ ଗୁଟେ ଭିଡ଼ିଓ ସାଙ୍ଗେ। ତବ ତକର ଲାଗି ଜୟ ସାଇରାମ।